ହ୍ୟାଲୋ ଫ୍ରେଣ୍ଡ, ସମସ୍ତଙ୍କୁ ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ସମସ୍ତେ ଭଲରେ ଥିବେ। ଆମର ଚ୍ୟାନେଲ ଝୁମି ସୁମି ବ୍ଲଗକେ ଆପଣମାନଙ୍କର ବହୁତ ସାରା ସ୍ୱାଗତ। ଆରୁ କିନି ଏଟା ସକାଲୁ ଆମର ଟିଫିନ ହେଇଗଲା ରୁଟି ଆରୁ ସନ୍ତଲା। ଏଟା ରୁଟି କରୁଛେ, ସିଆଡ଼େ ବସେଇ ଦେଇଛେ ସନ୍ତଲା। ନାଇଁ ହେବାର୍ ଯେ। ମାଖନ, ବାଇଗନ ଆର୍ ଆଲୁ। ହଁ। ଚନ୍ଦ୍ରିକା ମାନେ ବାହାରୁଛନ୍ ସ୍କୁଲ ଯିବାର୍ ଲାଗି, ସୁମି ଯାଉଛେ ଅଫିସ ଗଲାନ, ଛନ୍ଦା ଦୁକାନକେ ପଲାଲାନ। ଆରୁ କିନି ଚନ୍ଦ୍ରିକା ସେ 10ରୁ 4 ଗଲାନ ସ୍କୁଲ, ବେଲେ ଜାଣା ହଉ ଟିଫିନ କଲେ ଚଲେ। ଦେଖୁନ୍ ଯା, ହେଇ ସାରିଛେ ଏତେ, ଆର୍ ହେବାକେ ଯାଉଛେ ଏତେ। ବଇଛେ। ଦୁଇ ପଟକା ଦେଇଦେଲୁ ଗା, ଏଥି ହେ ଫୁଲେନି ଆରୁ। ନାଇଁ, ଇଥି ସେକି ଦଉଛେ। ସେକି ଦେମି ଫିର୍? ହଁ। ତାୱାରେ କେଡ଼େ କେଡ଼େ ହଉଥିଲା ଏଇଟା। ଠିକ୍ ଅଛେ, ଆପଣମାନେ ଭିଡିଓରେ କଣ୍ଟିନ୍ୟୁ କରୁନ୍। ମୁଇଁ କାଣା କାଣା କରୁଛେଁ, ଆମେ କାଣା କାଣା କରୁଛେଁ, ସବୁ ଆପଣମାନଙ୍କ ସାଙ୍ଗେ ସେୟାର କରମି। ଆର୍ ଭାତ ହେଇଯାଇଛେ, ଦାଇଲ ବି ନି ବସାବାର, ତାହେଲେ କିଛି ନି ବସାବାର, ଆଗ ଟିଫିନ ନି ବନାଲେ ଖାଇକରି ସ୍କୁଲ ଯିବା କିନି ସେ। ତାରପରେ ଛନ୍ଦା ଆଇଲେ ଖାଇ ଦେସି ନ, ଦୁକାନ ଘାଏ ମଝି ମଝି ପଲେଇ ଆସି। ଆର୍ ସୁମି ବେଲେ ଏନ୍ତାଟା ମାନେ ତାହାକେ ପସନ୍ଦ ନି ଲାଗେ, ସେ ମ୍ୟାଗି ମୁଗା କରସି, ଖାଏସି ଆର୍ ପଲାସି। କେଡ଼େ କେଡ଼େ ହେଇକରି ବାକି ଫୁଲସି ରୁଟି। ମୁଇଁ ଦୁଇ ପଟ କରି ନି ଜାନି, ଯାହା କଲେ ବି ବୁଆ, ମୋରଟା ପଟେ ଭଲ ହେଲା, ପଟେ ପୁଡ଼ି ଯାଏସି। ମୁଇଁ ବି ନି ଜାନୁଥି ଏଇଟା, ସେକି ମୁଇଁ ନି ଜାନୁଥି, ବେଲି ବରଂ ଜାନୁସି, ନାନୀ ନୁ ଏଟା ଶିଖିଛେଁ ପରେ। ଦେଖୁନ୍, କେଡ଼େ ସୁନ୍ଦର ହେଇକରି ଫୁଲୁଛେ, କେଡ଼େ କେଡ଼େ ହେଇକରି। ଦେ, ମତେ ଲେସାବୁ। ତାରପରେ ଏଥିରେ ଦେଇଦେବା ତେଲ୍। ତାର ବାପା ତାହାକେ ନୁରଲା, କେତେ ଜିନିଷ ଆନି ଦେଇଛେ ଆର୍ ଗଲା ଫେର୍ କହଲା, ମଛଲି ଆନି ଦେଇଛେ ଆରେ ବୁଇ ତୋର୍ ଲାଗି ବଏଲା। ଆର୍ କହିକିରି ବି ଯାଇଛେ, ତଥାପି ବି ସେ ରଡୁଛେ ଛୁଆ। ଆପଣମାନେ କେନ୍ତା ରୁଟି କରସନ୍ ତ ନି ଜାନି, ଆମେ ଏନ୍ତା କରି କରସୁଁ, ଆଗ ଫୁଲି ଗଲେ ତାର ଉପରେ ତେଲ୍ ଦେଇ ଦେସୁଁ, ବେଲେ କିନି ପୁରା ସଫ୍ଟ ହେଇକରି ରହେସି। ଦେଖୁନ୍, ହେଇଗଲା ରୁଟି। ଠିକ୍ ଅଛେ, ମାଛ୍ ଟିକେ ଆନିଛେ, ସେ ଧୁଆ ରେଥା କଲେ ଯେ ମାଛ୍, ଏବେ ମାଛ୍ ସାଙ୍ଗେ ଅଣ୍ଡା, ଯେଡ଼େ ମାଛ୍ ଘିନଲେ ବି ଅଣ୍ଡା ବାଧ୍ୟ ବାହାରୁଛେ ନ। ଅଣ୍ଡା ବି ଆନିଛେ, ମାଛ୍ ବି ଆନିଛେ, ସବୁ ରଖିଦେଇଛେ, କିଛି ନି କରବାର୍ ତେ। ଆମେ ଦାଇଲ୍ ବି ନି ବସାବାର୍ ତେ, ଖାଲି ଭାତ୍ ଦୁରା ହେଇଯାଇଛେ ନା ଆଜି। ଜୋରେ ଚାଲ, ରୁଟି ତରକାରୀ କରିଦେମି। ଆମର କାନ୍ଦ୍ରି ଷ୍ଟାର୍ଟ କଲାନ କାନ୍ଦବାର୍ ଲାଗି, ତାର ବାପା ନି ନେଲା ଯେ। ସୋ, ସୋ, ଜାନି ଜାନି କାନ୍ଦୁଛେ, ବୁଝଲୁ କି ନି? ହେନ୍ତା କରି ହଇରାଣ କରସନ୍ ଗାଁରେ। ଆର୍ ଚୁଆଁରେ ପାଏନ୍ ଶୁଖି ଯାଇଛେ କି ନି, ବହୁତ ଗୁରୁଲା ଆମେ ହଉଛୁ, ବହୁତ ପୁରା। ଆର୍ ଇଟା କେନ୍ତା କେନ୍ତା କରି ଗୁଟେ ଗୁଟେ କରି ଦୁଇ ଦୁଇଟା କରି ଶାଢ଼ୀ କାଚି ଦଉଛେ ଏଇଠି। ଏଟା ମୁଇଁ ଯେନ୍ ତୀର୍ଥ କରି ଯାଇଥିନି କି ନି, ପିନ୍ଧି ପିନ୍ଧିକି ଯାଇଥିନି ଯେ ସେ ଦୁଇ ଦୁଇ ଖଣ୍ଡ ଚାର୍ ଚାର୍ ଖଣ୍ଡ ଆନିକରି କେନ୍ତା କରି କାଚି କାଚି ଦଉଛେ। ପାଏନ୍ ପଛେ ଗାଧବାର୍ ଲାଗି ନିନ, ଆର୍ ସେ ଆଗୁ ଶାଢ଼ୀ ମାନେ କାଚି ଦଉଁ ବେଲା, ଆର୍ ଏଟା କାଚି ଦେଇଛେ, ଦେଖୁନ୍। ଏ ଯେ ମାଛ୍ ଆନଲା, ଦେଖୁନ୍, ମୁଇଁ ତାହାକେ ସଫା ସୁତର କରି ଧୁଇ ଦେଲିନ। ଆର୍ ଯେନ୍ ଖରା ହଉଛେ କି ନି, ଯେତେ ଜଲଦି ଯେନ୍ ଝାଲ୍ ଦଉଛେ ତନି କହନ, ତାହାକେ ସଫା ସୁତର କରି ରଖିଦେଲି। ଏଟା ମାଛି ଗୁଟେ ଗୁଟେ ହଉଛନ୍ ବୁଆ, କାଁ କରିଛେ କିଏ ଜାନେ। ଦେ ଥାଲି ଗୁଟେ ଦେରେ ଢାପି ଦେମି। ଆର୍ ଦେଖୁନ୍, ଏତ୍କି ଅଣ୍ଡା ଏଟା ବାହାରିଛେ। କେତେ ଅଣ୍ଡା ବାହାରୁଛେ ଯେ ନି କହନ। କେଜେ ମାଛରେ ଅଧା କେଜି ଉପରେ ଅଣ୍ଡା ବାହାରୁଛେ। ଇଟା ମୁଇଁ ନୁନ୍, ହଲ୍ଦି ଆର୍ ତେଲ୍ ଟିକେ ଦେଇକରି ଗୁଲେଇକରି ରଖିଦେଇଛେଁ। ଆମେ ଟିକେ ଡେରି କରି ରାନ୍ଧମୁ କିନି, ହେଥିର୍ଲାଗି ତାହାକେ ଢାପି ଦେଇ ରଖିଦେଇଛେଁ। ଆର୍ ବିଲେଇ ପାଞ୍ଚ ଛଅ ପଟ ଅଛନ୍ କିନି, ବେଟି ବେଟି ନେଇକରି ଖାଇଦେସନ୍। ଏନେ ଦେଖୁଥିଲେ ଯେ, ଆର୍ ସିଆଡ଼େ ରନ୍ଧା ନି ସରବାର୍ ତେ, ଦାଇଲ୍ ବି ଆଜି ନି ବସାବାର୍ ତେ। ଓ, ହଁ, ଜିତ୍ କଲୁ। କେତେ ବଢ଼ିଆ କାମ କଲୁ। ହଁ, ହଁ, ଠିକ୍ ଅଛେ, ଯ ଖେଲବ ଯ, ଚୁପ୍ ପଡ଼ିକରି। ଖରା କେନ୍ତା ହଉଛେ ଦେଖୁଛ କେନି? ଭିତରେ ଖେଲବ ଯ। ବୋଇଲେ କିନି ସିଆଡ଼େ ଫେର୍ ମାଛ୍ ଯେ ଯେନ୍ ଖାନ୍ ତାଙ୍କରଟା ଫେର୍ ସାଧା ରନ୍ଧା ହେଲେ ଯେ ଆମେ ଫେର୍ ଇଆଡ଼େ ମାଛ୍ ରନ୍ଧା ହେବା। ବାକି ଆଜି ଖରା କେନ୍ ରଡ଼ି ଛାଡୁଛେ। ଏଇଟା ସବୁ ମାଖନ୍, ଆଲୁ, ବାଇଗନ୍ କରି ସନ୍ତୁଲି ଦେଲା। ଆର୍ ତାରଟା ଖାଉଛେ ରୁଟି ସେ। ଆମେ ଯେ କିନି, ଆମେ ଦୁଇ ମା ଝି ଏଥିରେ ନି ଖାଉଁ ବୁଆ, ମୁଇଁ ତ ଚାହାରେ ଖାଏସିଁ ଏକା ରୁଟି, ଯେନ୍ତା ରୁଟି ହେଇଥିଲେ ବି। ଆର୍ ଇ ବେଲେ ଆମର୍ ଚନ୍ଦ୍ରୀ ଗୁଟେ, ଇ ଗୁଟେ ତରକାରୀ ନି ହେଲେ ନି ଖା। ତ ବାଟଲାଟା ଥିସି ନ, ଏଇଟା ଆଲୁ ଆର୍ କାଣା ଏଥି? ଖାଲି ଆଲୁ। ଖାଲି ଆଲୁ ଜୋର କରିଦେଇଛେ। ଆର୍ ସେ ଆଡ଼େ କି ଏଇଟା ପୁଟଲକେ ଛାନି ଦଉଛେ। ତାରପରେ ଯେ କିନି ଆମେ ମାଛ୍ ରାନ୍ଧମୁ। ଖରା ଦେଖୁନ୍ କେତେ ଦୂର ତକ୍ ଆଇଲାନ। ଆଜି ଖରାରେ ପୁରା ରାନ୍ଧବାକେ ପଡବା। ଖାଇଛି ନି ସିଝବା, ତେଲା ଟିକେ ସିଝବା ନା। ହେଲେ କେନେ ଗାଧିଛେ, ନି ଗାଧବା ତେ? କାଁ ହେଲା ଯେ? ଗାଧ ଲଗାମି ଯେ, ଏନେ ପାଏନ୍ ଅଛେ ଯେ। ଏତେ ଖରା ହଉଛେ କି ନି, ଇ ଫୁଲ୍ ଗୁଟେ କାଁ ଫୁଲ୍‌ଟେ ଯେ ଏଟା ସେତେ ଫୁଟୁଛେ ପୁରା। କାଗଜି ଫୁଲ୍ ନି ସେଟା। କାଁ ଫୁଲ୍ ଯେ କିଏ ଜାନେ ବୁଆ। ଦେଖୁନ୍ କେଡ଼େ ସେ ସୁନ୍ଦର ଦିଶିକରି ଫୁଟୁଛେ ଯେ, ଆର୍ 10 ଦିନ କି 15 ଦିନ ରହୁଛେ, ଝଡ଼ବାର୍ ନି ଏକା। ନି ଏକା ଝଡ଼ବାର୍, ଗୁଟେ ଫୁଲ୍ ବି ନି ଝଡ଼ବାର୍, ଆର୍ ପୁଞ୍ଜା ପୁଞ୍ଜା ପୁରା ଫୁଟୁଛେ। ବାପରେ! ନି ହେଲେ ଖରାରେ କି ନି ସବୁ ଗଛ୍ ମରିଗଲା, ଖାଲି ଇ ଗଛ୍ ଗୁଟେ ଜିଇଁଛେ ନ ଏଟା। ଆର୍ ଏନ୍ତେ ଫୁଲ୍ ଫୁଟୁଛେ। ସେ ରଖିଦେ ତୁଇ, ନେଲେ ପାଚି ଯିବା ସେ ଦେଖ। ହେଇଗଲେ? ଶାନ୍ତି ହେଇଗଲେ? କମ୍ ବେଲେ ବେଲେ ହେଲାନ। ଦାଏଲ୍ ହେଇଗଲା, ଖାଲି ଲେସୁନ୍ ଟିକେ ଦେଇ ପଡୁଛି, ଲେସୁନ୍ ଆଉ ସୋର୍ଷ ଦେଇକରି। ମୋର୍ ବାପା ଗାଧିକରି ଆଇଲେନ, ଏନେ ହରବର ହେଇଗଲା ବେଲେ କେହେନଟା ହେଇ ନି ପାରୁଛେ। ଏଟା ଦେଖୁନ୍ ପୋଟଲ୍। ଏଟା ସକାଲେ ଯେନ୍ ସନ୍ତୁଲି ଥିଲା ସେଟା। ଆର୍ ଏଟା ତରକାରୀ ଆଲୁ ଝୋଲ୍, ଖାଲି ସାଧା ଆଲୁ ଝୋଲ୍। ଖରା ହେଲାନ ଦେଖ, ପୁରା ଖରାରେ ଆଜି ମାଛ୍ ରନ୍ଧା ହଉଛେ। ଏଟା ସବୁ ଛାନି ଦେଇ ସାରଲାନ, ତାରପରେ କି ମସଲା ଏକା ଦେଇକି ରାନ୍ଧି ଦେମୁନ। ଆର୍ ଅଣ୍ଡାକେ ରାତିରେ କରମୁ, ଏରେ ନି କରୁନ, ରଖିଦେଇଥିମୁ ଢାପି ଢୁପା କରି। ତେଲ୍ ଗରମ ହଉଛେ, ତାରପରେ ଦେଇଦେମା ଅଏଲ୍‌କେ। ହଏ, ସବୁଆଡ଼େ ଛିଟି ଗଲା ତେଲ୍, ପୁରା ମୁଡ଼ରେ କି ନି, ମୁଡ଼ରେ ସବୁଆଡ଼େ ହେଇଗଲା। ଦୁହି ଆଡ଼େ ରନ୍ଧା ହେଇଯାଉଛେ କି ନି, ସେଥିଲାଗି ବୋଲିକରି ଏନ୍ତା ଡେରି ହେଇଯାଏସି। ଆର୍ ବହୁତ ବେଲୁ ନି ହେଲେ ମାଛ୍ ଆନିଦେଲାନ, ସେ ଆଡ଼େ ଫେର୍ ସବୁ ରନ୍ଧା ବଢ଼ା କଲେ ଯେ, ଆର୍ ତାରପରେ ଯେ ସେ ଆଏସ ଜାଗାକେ ଆଏସୁଁ ବୋଲି ହେଥିଲାଗି ଡେରି ହେଇଯାଏସି। ନାଇଁ ରେ, ବହୁତ ମସଲା ହେଇଯିବା। ତୁଇ ତ କାନ୍ଦଲା ଯେ ରେ, ଅନା ହେଲା ରେ। ତୋର୍ ଲାଗି ଅନା ହେଇଥିବା, ତୋର୍ ଲାଗି ଖାଇଦେ। ମା ଆମର୍ ଗରିଆ ରେ, ଖାଇବା ସବୁ ମାଛ ଖାଇଦେବୁ ବେଟା, ଯେତେଟା ପାରବୁ ଆଜି ଖାଇଦେବୁ। କାଲି ତୁଇ ମାଛ ଆନିଦେବୁ, ତୁଇ କାଲି ମାଛ ଆନିଦେବୁ ବାପା ବୋଇଲୁ କି ନି? କାଲି ଗଲୁ ନ ଖାଅ। ହଁ, ଭେରି ଗୁଡ୍, ଭେରି ଗୁଡ୍। ନଖଟା ବି ତେର କରବା। ପୁରା ଏଇଟା ସୁତଲି ଘିଚି ଦେଲା କି ନଖ ସାଇଡ୍‌ରଟା। ଦେ, ଆରେ, ଆରେ। ଛାଡ଼ି ଯିବା ରେ ବୁଇ। କ୍ରିମ୍ ଟିକେ ଲଗେଇଦେବା ନା? ମଲମ ଟିକେ ଲଗେଇଦେମା ଏବେ। ସେ ସାଇଡ୍ ନଖ ପୁରା ଚାବି ଦେଲା କି ଚୁଏଁ, ନଖ ସାଇଡ୍‌ରଟା ଘିଚି। ନି ଜଲସି କେଁ ଟିକେ, ହେନ୍ତା ଜଲି ଯାଉଛି, ଜାନି ନି ପାରଛି ଛୁଆ। ଯେତେବେଲେ ଲେଖା ନଖ ଚାବୁ, ତାର ଅଭ୍ୟାସ ଜି। ଗୁଡ଼ଟା କେନ୍ତା ଚାବୁଛି ତୁଇ ନି ଦେଖ। ପୁରିଆ। ଚାବୁଥିଲା, ସୁତଲି ଘିଚି ଦେଲା। ଏଟା ଦେଖୁନ୍, ପାତଲଘଣ୍ଟା ଦେଇଦେଲି, ନୁନ୍ ଦେଇଦେଲି, ବୁଇ କାନ୍ଦଲା କିନି ବେଲେ ମୁଇଁ ଭିଡିଓ କରା ଛାଡ଼ିଦେଲି, ଆର୍ ସିଆଡ଼କେ ଦୌଡ଼ି ହେଇଛି। ଟିକେ ନ ସୁତଲି ଘିଚି ହେଇଛେ ବାକି। ସେ କାନ୍ଦୁଛେ, ରଡୁଛେ କେତେ।